ଦର୍ଶକ ବନ୍ଧୁ ନମସ୍କାର, ଜୟ ଭୋଲେନାଥ। ଭାଇ, ଆଜ୍ ନୂଆ କରି ବ୍ଲଗ୍ ଗୋଟେ ଷ୍ଟାର୍ଟ କରିଛେଁ। ତ ଦେଖି ପାରୁଥିବ, ମସିନ୍ ଅଛେ ଲଖେ। କାଏଁ କି ମୁଇଁ ଡ୍ୟୁଟି ପଲେଇ ଆସଲି, ଆଉ ବ୍ଲଗ୍ ବନାଲେ ହେଲେ ଭିଡ଼ିଓ କେନ ପଠାତି ବୋଲିକିନା, ସେଥିର୍ ଲାଗି ବୋଲିକରି ମୁଇଁ ବ୍ଲଗ୍ ନାଇଁ ବନଉଥି। ଆଜ୍ ଯେହେତୁ ଘରକେ ଯିବି ବୋଲଛେଁ, ତ ଚାଲ ଆଗକେ କାଣା ହଉଛେ। ଇଟା ମୁଇଁ ଅଛେଁ ଝିକିପଡ଼ା, ଖରିଆର ଏଇ ସାଇଡ୍ ଅଛେ, ତ ସେ ପାଖେ ଅଛେଁ ମୁଇଁ। ତ ଚାଲ ଏବେ କାମ ଷ୍ଟାର୍ଟ କର୍ମା ରେ ଭାଇ, ମସିନ୍ ଷ୍ଟାର୍ଟ କରି ତମମାନକେ କାଁ କାମ କର୍ମୁ ପଛେ ଦେଖଉଛେଁ। ଚାଲ, ମୁଇଁ ପାଏନ୍ ଟିକେ ଆନି ଯାଇଛେଁ। ଏଟା ଦେଖି ପାରୁଥିବ, ମୋର୍ ଗାଡ଼ି ଏ ଲଖେ ଅଛେ। ଆଉ ଭାଇ JCB। ତ ଭାଇ ମାନେ, ଏବେ ଚାଲଲି କାମ କରି, ବେଲେ ଚହଲା କରୁଛୁ, ଚାଲ ତମମାନକେ ଦେଖାବି। ଦେଖି ପାରୁଥିବ ଏଟା। ଏନ ବେଲେ ଆସ୍ନୁ କାମ କରି, ତ ତମମାନକେ ଦେଖଉଛେଁ ଯେନ୍ଟା ଚହଲା କରୁଛୁ, ଦେଖି ପାରୁଥିବ। ଏଟା ଷ୍ଟେପ୍ ବାଇ ଷ୍ଟେପ୍ ହେଇକିନା ଦୁଇଟା ହେଇଛେ। ଆଉ ବେଲେ ଗୋଟେ ଦିନ କାମ କରିଥିଲି ନା, ବୁଝିଲ କି ନି? ତ ଚାଲ ରେ ଭାଇ, ଲୋଡ କରସି, ବେଲେ ଭିଡ଼ିଓ ବନାବା ଲୋକ ନି ନା, ହେଥିର୍ ଲାଗି ଚାଲ। ଇଛନ୍ ବେଲେ ଗାଡ଼ି ବନ୍ଦ କରିଛୁଁ। ଆଉ ବେଲେ ମୁଇଁ ଖାନା ଖାଉଛେଁ, ତମମାନକେ ଚାଲ ଦେଖେଇ ଦଉଛେଁ କାଣା ଖାଉଛେଁ। ରୁଟି ଆରୁ ଏଟା ବାଇଗଣ ବନା ହେଇଛେ। ବେଲେ କେନ୍ତା ଡ୍ୟୁଟି ଆଇଲା ବେଲେ ମୁଇଁ ଖାଲି ରୁଟି ଖାଉଛେଁ ନା। ବେଲେ କାଲି ଖାଲି ଯେନ୍ ଲୋକ୍ କାମ୍ ଲାଗି ଡାକିଛେ, ସେ ଘରନେ ଭାତ୍ ଖାଇଲି। ବେଲେ ଆଉ ଗୁଟେ ମସିନ୍ ଧରମର ପାଖେ ଚାଲିଛେ କିନି। ତ କାଲି ସେ ଆମର୍ ମା ଜଣ ତାର୍ ଭାଇ ନି ଆସିନା। ତ ଇଛନ୍ ଖାନା ଆନି ଦେଲାକେ ଯେତେ ଟ୍ରାକ୍ଟର ମାନେ କେବି ବନ୍ଦ କରି କରି ଖାଇଯାଇଛନ୍। ଏ ପାଖରେ ଏକା ମାଲପଡ଼ା। ତ ଚାଲ, ଖାଇ ଖୁଆ ସାରସି। ଫିଲହାଲ ଗାଡ଼ି ବନ୍ଦ କରିଦେଲି ଆଉ ଏବେ ଘରକେ ଯାଉଛେ। ଏବେ ଆଉ ଟିକେ ଲେଟ୍ ହେଲେ ଯାଇଥିତି, କାହିଁ ସେଠି ବାବୁକେ ଜର ହଉଛେ କେନା, 3 ଦିନ ହେଇଗଲା। ତ ଔଷଧ ପତ୍ର କେତେ ଟିକେ ଦେଇଥିଲେ ଯେ କମି ଯାଇଛେ ବୋଲିକା, ଫିର ବି ବେମାର ପଡ଼ବା। ସୋ ଫ୍ରେଣ୍ଡ, ଭାଇ, ବେଲେ ଆସିକରି ଛନେ ଖେଲା ନା ଗାଧି ଯାଇଥିଲି, ଆସଲି, ଭିଡ଼ିଓ ଟିକେ ନି ବନେଇ ପାରଲି। ତ ଆମର ବାବୁକେ ହସ୍ପିଟାଲ ନେବାର କଥା, ତ ଆମର ଭାଇ ନି ଥିଲା। ତ ଦେଖି ପାରୁଥିବ ତାକେ। ହଁ, ଖାଁସି ହଉଛେ। ଆର୍ କାଣା ଖାଉଛେ ନା? ତ ପୁରା ଶୁଖି ଶୁଖା ଯାଇଛେ। ତ ରେ ଭାଇ, ନାନୀକେ ଦେଖି ପାରୁଥିବ। ହାଇ କରିଦେ। ହାଇ, ହାଇ। ତ ଭାଇ, ଆଜରି ବ୍ଲଗ୍ ଏତ୍କି ଥିଲା। ଆଉ ମିଲମା, ଆଉ କେନ୍ ଦିନ ମିଲମା ଯେ ମୁଇଁ ବି ଟିକେ କହି ନି ପାରେ, କାଏଁ ଯେ କି ସେ ମୋର୍ ଭାଇ ଯଦି ସାଙ୍ଗେ ଯାଉଥିତା ବୋଇଲେ ବ୍ଲଗ୍ ଡେଲି ଆଏତା। ତ ଶିବରାତ୍ର ସରଲେ ଏକା ସେ ଯିବା ମୋର୍ ସାଙ୍ଗେ। ତ ଚାଲ ରେ ଭାଇ, ମିଲମା ଆଉ ଗୋଟେ ଭିଡ଼ିଓ ନେ। ଆଜି ଲାଇଭ୍ ବି ଆସ୍ମା, ତ ସେଥିର୍ ଲାଗି। ଆଉ କୁହ ଭାଇ, ଯେନ୍ ଭିଡ଼ିଓ ମାନେ ଏବେ ସର୍ଟ ଭିଡ଼ିଓ ଗୋଟେ ଆମେ ଅଫିସିଆଲ ନ ଅପଲୋଡ କରିଛୁଁ, ଯେହେତୁ ଯେନ୍ଟା କି ଯାର୍ ଗ୍ରହ ଖରାପ ଅଛେ, ଆଉ କିବା ଯେନ୍ଟା ନବଗ୍ରହ ଶାନ୍ତି ଲାଗି ଯେନ୍ ବିଧି ମାନେ ଅଛେ, ହେଲା, ଆମେ ଇ ବିଧିଟା ଏନ୍ତି ନାଇଁ ଯେ ଆମେ ଢାପାଲ୍ ନେ କହୁଛୁଁ, ସେ ବିଧିଟା ମାନେ ସବୁ କାର୍ଯ୍ୟକାରୀ ହେଇ ସାରଲା ଜିନିଷ୍ ମାନେ ଏକା ଆମେ କହୁଛୁଁ। ଯେହେତୁ ଆମେ କରଉଛୁଁ ଲୋକକେ, ଲୋକ୍ ଭଲ୍ ହଉଛନ୍, ତେନେ ଯାଇକରି ସେ କଥାଟା କହୁଛୁଁ। ଛୁଚା ଛୁଚା ଢାପାଲ୍ ନାଇଁ ମାରବାର୍। ଗୁଟେ ଗୁଟେ କହେସନ୍ ଫନ୍ଦି କଥା କହୁଛ। ଭାଇ, ମୁଇଁ ଆଜକେ ହେଲା, ମୁଇଁ ଏନ୍ତି ନାଇଁ ନା କି ସବୁବେଲେ ମୁଇଁ ଫନ୍ଦି କାରବାର କରସି କି ଏଇଟା ନାଇଁ ସେ। ହେନ୍ତି ବାଇଚାନ୍ସ କେନେ ଯେନ୍ ଜାଗାନେ କାର୍ ଜୀବନ ରକ୍ଷା କରବାର୍ ଅଛେ, କି କାର୍ ଲାଜ୍ ରଖବାର୍ ଅଛେ, ସେ ଟାଇମ୍ ନେ ମିଛ୍ କଥା କହିଲେ କିଛି ଅସୁବିଧା ନାଇଁ ହୁଏ। ହେଲେ ଏନ୍ତି ନାଇଁ ନା କି ଆମେ ପଇସା କମାମୁ, କିଛି ୟୁଟ୍ୟୁବ୍ ନୁ କିଛି ଗୁଟେ ଇନକମ୍ କରମୁ ବୋଲିକରି ତମକେ ଫନ୍ଦି କଥା କହେମୁ କେଁ? ମୁଇଁ ମୋର୍ ଅଡ଼ିଏନ୍ସକେ କେତେବେଲେ ବି ଠକବାକେ ଚେଷ୍ଟା ନାଇଁ କରେ, ହେଲା।